ସବୁ ମାଇଝି ମାନକର୍ ଗୁଟେ ଚିନ୍ତା, ସକାଲ ପାଇଗଲେ ଆଜିର ଲଞ୍ଚରେ କାଣା ବନାମୁ? ଆସୁନ୍, ଆଜି ବନାମା ଗୁଟେ ସୁନ୍ଦର ବିରିୟାନୀ। ଏବେ ଦେଖୁନ୍, ମୁଇଁ ଗଞ୍ଜରେ କିଛି ପାଣି ନେଇଯାଇଛେଁ, ସେଥିରେ ମୁଇଁ ଖଡ଼ା ମସଲା ପକେଇ ଦଉଛେଁ, ଇଲାଚି, ଲବଙ୍ଗ, ତେଜପତର ଆଉ କିଛି ଡାଲଚିନି, ସବୁକେ ବସେଇକିରି ମୁଇଁ ଢାଙ୍କୁଣୀ ଦେଇକିରି କିଛି ଟାଇମ୍ ଫୁଟବା ଲାଗି ଛାଡ଼ିଦେଲି। ତାପରେ ସେ ଟାଇମ୍ରେ ମୁଇଁ ଏଇଟା ଚାଉଲକେ ସଫା କରି ଧୁଇ ନେଲି, ପାଣି ଫୁଟିଗଲା ଯେନ୍ତା ଚାଉଲକେ ଲଗେଇଦେଲି, ସେଥିରେ କିଛି ଅଏଲ୍ ଦେଇଦେଲି ଆଉ ଭଲ ଭାବରେ ଘାଣ୍ଟିକିରି ଫିର୍ ଢାଙ୍କୁଣୀ ଟିକେ ଲଗେଇ ଦେଇଛେଁ। ଆଉ ତାପରେ ଇଆଡ଼େ ମୁଇଁ ଯାହା ବି ଭେଜିଟେବୁଲ୍ସ ମୋର୍ ପାଖେ ଥିଲା, ମୁଇଁ ସବୁକେ ଛାନି ନଉଛେଁ। ଆପଣମାନେ ଯାହା ବି ଭେଜିଟେବୁଲ୍ସ ସେଥିରେ ୟୁଜ୍ କରବେ ଚଲବା। ମୁଇଁ ଆଜି ବନଉଛେଁ ଭେଜ୍ ବିରିୟାନୀ, ତ ଭେଜ୍ ବିରିୟାନୀରେ ସବୁ ପ୍ରକାରର ଭେଜିଟେବୁଲ୍ସ ଯାଣା ନେଲେ ବି ଚଲବା। ତ ଦେଖୁନ୍, ଇଆଡ଼େ ମୋର୍ ଭାତ ରେଡ଼ି ହେଇଯାଇଥିଲାନ, ତ ମୁଇଁ ସବୁ ଭାତକେ ଗାଲି ଦଉଛେଁ। ଆଉ ଛାନି ଦେଲେ ବି ହେସି, ବାକି ମୁଇଁ ଏନେ ଗାଲି ନେଲି। ଆଉ ସବୁ ଭାତ ଏକା ସମାନ ରହେସି ଗାଲି ନେଲେ, ତ ସେଥିର୍ ଲାଗି ମୁଇଁ ସବୁ ଭାତକେ ଏକା ସମାନ କରି ଗାଲି ନେଲି। ଇଆଡ଼େ ମୁଇଁ ଆଲୁ ଆଉ ଗାଜର ଆଉ ଯାହା ବି ମୁଇଁ ଭେଜିଟେବୁଲ୍ସ ନେଇଥିଲି, ସବୁ ଯେତିକି ଫ୍ରାଏ କରି ନଉଛେଁ। ତାପରେ ଦେଖୁନ୍, ଇଆଡ଼େ ପିଆଜକେ ବି ଫ୍ରାଏ କରିନେଲି, ଗୋଲ୍ଡେନ୍ ଫ୍ରାଏ। ଆଉ ଇ ପିଆଜଟା ଆମର୍ ବିରିୟାନୀର ଲାଗି ନିହାତି ଦରକାର। ଇ ବିରିୟାନୀ ବୋଲିନି, ସବୁ ବିରିୟାନୀରେ ମାନେ ପିଆଜ ଭଜାଟା ନିହାତି ଦରକାର। ଇଆଡ଼େ ମୁଇଁ ମସଲା ରେଡ଼ି କରିଦଉଛେଁ, ଦେଖିପାରୁଥିବେ। ଆଉ କିଛି ଟମାଟର, ରସୁଣ, ଜିରା ପାଉଡ଼ର, ଧନିଆ ପାଉଡ଼ର ଆଉ କିଛି ଲଙ୍କା ଗୁଣ୍ଡ, ଯାହା ବି ଆପଣମାନେ ମସଲାରେ ୟୁଜ୍ କରସନ୍, ବାଟି ନେବେ। ଆଉ ଦେଖୁନ୍, ଇଆଡ଼େ ଏଇଟା ମୁଇଁ ତାପରେ ମସଲା ବନେଇ ବସଲିନ। ଆଉ ଯେନ୍ ବଟା ମସଲାକେ ଏଇଟା ମୁଇଁ କଷିଦେମି। ଆଉ ପିଆଜ ଯେନ୍ତା ଦେସନ୍, ମାନେ ସବୁଦିନ ରେଗୁଲାର ଯେନ୍ତା ତରକାରୀ ବନାସନ୍, ସେନ୍ତା ପ୍ରକାରର ତରକାରୀ ଭଳିଆ ମୁଇଁ ମସଲାଟାକେ କଷି ନେମି। ଆଉ ତାପରେ ଦେଖୁନ୍, ମୁଇଁ ମିଲ୍ ମେକର୍ ଏଥିରେ ଆଡ଼୍ କରମି। ମିଲ୍ ମେକର୍ଟା ଆପଣମାନେ ଚାହିଁଲେ ଭାଜିକରି ବି ଏଇନେ ଆଡ଼୍ କରିପାରିବେ। ମୁଇଁ ବାକି ଏଟାକେ ଟିକେ ଗରମ ପାଣିରେ ପକେଇଦେଲି, ଆଉ ସେଟାକେ ତାପରେ ଚିପି ଚିପିକରି ମୁଇଁ ଆଡ଼୍ କରିଦେଲି ମସଲାରେ। ତାପରେ ଦେଖୁନ୍, ଟିକେ ବେଲ କଷି ନେଇ ସାରିଲା ପରେ ସେଥିରେ ଯାହା ବି ଭେଜିଟେବୁଲ୍ସ ଦେବାର କଥା ଆପଣମାନେ ଲଗେଇଦେବେ। ମୁଇଁ ବି ଯାହା କିଛି ଫ୍ରାଏ କରିକି ରଖିଥିଲି, ସବୁ ଯେତେ ଲଗେଇ ଦେଇକିରି ଭଲ ଭାବରେ ଆଉ ଟିକେ କଷିଦେଲି। ସେଥିରେ କିଛି ଭୃସଙ୍ଗ ପତ୍ର ଦେଇଦେଲି, କିଛି ପାଣି ଦେଇଦେଲି, ଆଉ ଭଲ ଭାବରେ ଢାଙ୍କୁଣୀ ଲଗେଇ ଦେଇକିରି ପଲେଇ ଆସିଲି କିଛି ପତର ନେଇ, ମାନେ କାଁ ପତର, ପଦିନା ପତ୍ର। ତାପରେ ପଦିନା ପତ୍ର ଧରିକି ପଲେଇ ଆସିଲା ପରେ ମୁଇଁ ତାପରେ ଦେଖୁନ୍, ଚାଉଲକେ ଏବେ ମସଲାର ସାଙ୍ଗେ ଲେୟାରିଂ କରବା ଷ୍ଟାର୍ଟ କରିଦେଲିନ। ଆଉ ମୁଇଁ ତିନ୍ ଲେୟାର କରିକିରି ବିରିୟାନୀଟାକେ ବନେଇଥିଲି। ଦେଖିପାରୁଥିବେ କେତେ ଟିମ୍ ଟିମ୍ ଲାଗୁଛି ତରକାରୀ ବି, ଆଉ କେତେ ଟିମ୍ ଟିମ୍ ଲାଗୁଛି ଭାତ ବି। ବହୁତ ହି ସୁନ୍ଦର ବନିଥିଲା ବିରିୟାନୀଟା। ଆପଣମାନେ ଦେଖିକିରି ଗେସ୍ କରିପାରୁଥିବେ କେନ୍ତା ବନିଥିବା ବିରିୟାନୀ। ଆଉ ମୁଇଁ ଏଇଟା ଫୁଡ଼୍ କଲର୍ ଟିକେ ବି ଆଡ଼୍ କରିଥିଲି। ଆପଣମାନେ ଫୁଡ଼୍ କଲର୍ ଇଚ୍ଛା ଲାଗଲେ ଦେବେ, ନାହେଲେ ନାଇଁ। ଆଉ ତାପରେ ଦେଖୁନ୍, ମୁଇଁ ଏଇଟା କିଛି ଗୁଆ ଘିଅ, ମାନେ ଗରମଟା ଏଇଟା ଗରମ କରିକି ରଖିଥିଲି, ତ ସେଥିରୁ ଦେଇକି ବିରିୟାନୀ ମସଲା ଦେଇଦେଲି। ଲେୟାରିଂ ସରିଗଲା ଯେନ୍ତା, ଆଉ ତାପରେ ଦମ୍ ଦେଇଦେଲି 5ରୁ 7 ମିନିଟ୍ ଖଣ୍ଡେ, ରେଡ଼ି ହେଇଗଲା ଆମର ବିରିୟାନୀ। ଆଉ ଏଇ ବିରିୟାନୀଟା କିନି ଆମ ଘର ସମସ୍ତଙ୍କର ଫେଭରେଟ୍, ତ ଆପଣମାନେ ବି ଦେଖିକରି କିଛିଟା ଶିଖିକରି ଆପଣମାନଙ୍କ ଘରେ ବି କିନି ଆରାମସେ ଏନ୍ତା କିଛି ଗରମା ଗରମ ବିରିୟାନୀ ପରସି ଦଉନ୍ ସମସ୍ତଙ୍କୁ, ଆଉ ସମସ୍ତଙ୍କର ସାଙ୍ଗେ ଆପଣମାନେ ବି ଏନ୍ଜୟ କରୁନ୍ ଏ ଗରମା ଗରମ ବିରିୟାନୀ। ଆମେ ତ ସମସ୍ତେ ଖାଇକିରି ଖୁସି ହେଇଗଲୁ, ସମସ୍ତେ ଘରେ ବି ପ୍ରଶଂସା କରିଦେଲେ ମୋର୍, ଆଉ ସମସ୍ତେ ବୋଇଲେ କେତେ ବଢ଼ିଆ ବନେଇଛ ବିରିୟାନୀ। ତ ଆପଣମାନେ ବି ତ ଭିଡ଼ିଓ ଦେଖିଲେ, ଆପଣମାନଙ୍କୁ କେନ୍ତା ଲାଗଲା, ବିରିୟାନୀଟା ଭଲ୍ ହେଇଛେ କି ନି, ଗୁଟେ କମେଣ୍ଟ କରିକି ଜଣେଇଦେବେ।